ପ୍ରକାରରେ ଏବେ ଭଙ୍ଗାରୁଜା ଚାଲିଛେ, ଭଲ୍ ଏ, ବରଗଡ଼ର ଉନ୍ନତି ହେବା। କିନ୍ତୁ ଜାନି ବୁଝିକରି ଗୁଟେ ଗରିବ ଲୋକ୍ ଦେଖୁନ୍, ତାର୍ ଦୁକାନ ଦେଇଛେ, ଯେନ୍ଟା କି ସେ ନାଲି ବନାବେ, ସେ ନାଲି ଯେନ୍ଟା କୁଡ଼ୁଛନ୍, ତାର୍ ବାହାରେ ଜାଗା ଅଛେ, କିନ୍ତୁ ତାର୍ ଦୁକାନକେ ଭାଙ୍ଗି ଦେଇଛନ୍। ସେଟା ବି ବରଗଡ଼ର ଗୁଟେ ନିଜକୁ ସାମ୍ବାଦିକ କହୁଛନ୍, ସେନ୍ତା ଜଣେ ତାକର୍ ରିଲେଟିଭ ଜଣେ କମ୍ପ୍ଲେନ୍ କରିଛନ୍ ବୋଲିକରି ଭାଙ୍ଗି ଦଉଛନ୍। ବିଶେଷ କର ତାକର୍ ନାଁ, ସେ ସାମ୍ବାଦିକ ଅଛନ୍ ବୋଲୁଛନ୍, ତାକର୍ ରିଲେଟିଭ ଜଣେ, ତାକର୍ ଶଶୁର ଘର କି କିଏ ଆନିଛେ, ସେ କମ୍ପ୍ଲେନ୍ କରୁଛନ୍ ଇଟା କି ଘର ଭାଙ୍ଗବାର, ଦୁକାନ ଭାଙ୍ଗବାର କଥା ବୋଲିକରି, ସେଥିର୍ ଲାଗି ଦୁକାନ ଭାଙ୍ଗୁଛନ୍। ଇଟା ବହୁତ ଅନ୍ୟାୟ ହଉଛେ ଆର୍ ଜାନି ବୁଝିକରି ପ୍ରଶାସନକେ ଇଟା ପ୍ରେସର ଦଉଛନ୍। ବୁଝି ନାଇଁ ପାରବାର୍ ଯେ ଗୁଟେ ସାମ୍ବାଦିକଟେ ଅର୍ଡର ଦେବା ପ୍ରଶାସନକେ କି ମାନେ କହେବା ଆର୍ ତାର୍ ପରେ ଭାଙ୍ଗବେ, ଇଟା କେନ୍ ପ୍ରକାରର ରାଜନୀତି କରୁଛନ୍ ଯେ ମୁଇଁ ବୁଝି ନାଇଁ ପାରବାର୍। ତାକର୍ ରିଲେଟିଭ ଜଣେ ଆର୍ ସେ ବି ଆସିକରି ଇନୁ କହୁଥିଲେ, ମୁଇଁ ପ୍ରେଜେଣ୍ଟ ଥିଲା ବେଲକେ ବି କହୁଥିଲେ ଇଟା ଭାଙ୍ଗବାର୍ ଲାଗି। ତ ଇଟା କେତେ ଦୂର ତକ୍ ଠିକ୍ ହେ? ନାଲି ତ ଯିବା ଇ ଜାଗାରୁ, ସେ ଜାଗାରେ ତ ଅଛେ, ଠିକ୍ ଅଛେ। ସେ ଗରିବ ଲୋକଟେ ଆନ୍ ସରକାରୀ ଜାଗାରେ ଯଦି ଦୁକାନ କରିଛନ୍, ସେ ଦୁକାନ ଅଲଗାମି ବି ବୋଲୁଛନ୍, ଜବରଦସ୍ତି ଭାଙ୍ଗବାର କାରଣ କାଣା ମୁଇଁ ନାଇଁ ବୁଝି ପାରବାର୍। ଇଟା ଇଣ୍ଟେନସନାଲି ଜଣେକେ ମାନେ ହଇରାଣ କରବାର୍ ନୁହେଁ। ସେ ଆମର୍ କମ୍ପ୍ଲେକ୍ସ ଯେନ୍ ଅଛେ, ସେଟା କାଁ କରି ନାଇଁ ଭାଙ୍ଗି ପାରବା? ବଡ଼ ବଡ଼ ଯେନ୍ ଇଟା ମାନେ ଅଛେ, କାଏଁ ନା ଭାଙ୍ଗି ପାରବା? କିଏ କାହାର କଥା ଶୁନୁଛେ କି? ନା ସରକାର ଶୁନୁଛେ, ନା ପ୍ରଶାସନ ଶୁନୁଛେ, କେହି କାହାର କଥା ନାଇଁ ଶୁନବାର୍। ତାକର୍ ଇଚ୍ଛା ଯେ ସିଧା କଥା, ଯେନ୍ନୁ ପଇସା ମିଲୁଛେ, ସେନୁ କାମ କରୁଛନ୍, ଯେନ୍ନୁ ପଇସା ନାଇଁ ମିଲବାର୍, ସେନୁ କାମ ନାଇଁ କରବାର୍। ସରକାର ଜାନି ବୁଝିକରି ଯଦି ଏନ୍ତା ଗରିବ ଲୋକମାନଙ୍କୁ ଯଦି ହଇରାଣ କରବା ବୋଲେ, ଇଟା ବହୁତ ଲୋକଙ୍କର ଲାଗି ଖରାପ ଆର୍ ସରକାର ଲାଗି ବି ଖରାପ। ଶିଖେଇକରି ମୋର୍ ସାମନାରେ କହିଛନ୍ ସେ ବ୍ୟୋମକେଶ କର ତାକର୍ ନାଁ, ସେ ନିଜେ ମୁଇଁ ଥିଲି ଆର୍ କହିଛନ୍। ସେଟା ତାକର୍ ଶଶୁର ଇନୁ ଗାଡ଼ି ରଖୁଥିଲେ, ସେମାନେ ଜାନିକରି କହିଛନ୍, ନାହେଲେ ହେତ୍କି ବେଲେ ତକ୍ ଆମେ ଯାଇକରି କହେଲୁ, ପ୍ରଶାସନିକ ଅଧିକାରୀ ମାନେ ଯେନ୍ ମାନେ ଆସିଥିଲେ, ତାହାକୁ ମୁଇଁ କହିଛେଁ ବି ଯେ ଆଜ୍ଞା, ଇମାନେ ଗରିବ ଲୋକଟା ଦୁକାନଟେ ଖୋଲିଛନ୍, କାଁ ହେଲା ଖୋଲି ଦଉନ୍ ଆଜ୍ଞା। ସେ ତ ଆପଣଙ୍କର ଯେନ୍ଟା ନାଲି ବନୁଛେ, ତାର୍ ଭିତରେ ଅଛେ ଜାଗାଟା ତାକର୍, ଆଉ ସେନୁ ବନେଇ ଦଉନ୍ ବୋଲି, ହଁ, ଠିକ୍ ଅଛେ ବୋଇଲେ। ଫେର୍ କିଛି ସମୟ ପରେ ସେ ଶୁନବାକେ ମିଲଲା ଯେ ସେ ପ୍ରଶାସନିକ ଅଧିକାରୀ ମାନଙ୍କୁ ସେ ଯାଇକରି କହିଛନ୍ ଯେ ଇ ଜାଗାରୁ ଅଲଗା ଯାଉ ବୋଲିକରି। ଯେନ୍ଟା ବୁଝୁଛୁ, ନା ତ ପ୍ରଶାସନ କରୁଛେ, ନା ମ୍ୟୁନିସିପାଲିଟି କରୁଛନ୍। ବରଗଡ଼ର ଦୁଇ ଚାରଟା ଲୋକ୍ ମିଶିକରି କେନ୍ ଜାଗା ଭାଙ୍ଗବାର୍, କେନ୍ ଜାଗା ନାଇଁ ଭାଙ୍ଗେ, ସେଟା ଡିସାଇଡ୍ କରୁଛନ୍ ବାଗିର୍ ଲାଗୁଛେ।